राम सत्य है। राम नाम सत्य है। हरि राम सत्य है। हरि राम सत्य है। राम नाम सत्य है। हरि राम सत्य है। राम नाम सत्य है। राम नाम सत्य है। हरि राम सत्य है। राम नाम सत्य है। हरि राम सत्य है। ଯେନ୍ କିସମର୍ ପାଏନ୍ ପାଡୁଛେ ଯେ ମଲା ମୁର୍ଦାର୍ ବି ଉଠି ବାବୁ। ତୁଇ ସେ ଭୁଲିଆ ଟିକେ ହନୁ ଆଉ କାଏଁ ରେ? ଇବେ ତୁଇ ବି? ହଁ ପରେ। ଚାଷ? ହଁ। କାଣା ଖାଇଥିଲୁ ଯେ ପରେ ମଲା ମୁର୍ଦାର୍, ମୁଇଁ ପରେ ମଲା ମୁର୍ଦାର୍ ଉଠିଗଲି ପରେ ବୋ। ଯେନ୍ କିସମର୍ ପାଏନ୍ ପାଡ଼ି ନେଲୁ ଯେ। ତୁଇ କାଣା କହିନେଲୁ ଯେ? କାଲିକା। ହଁ। ମୂଲା ଶାଗର କମାଲ। ସାଦିଆ ମୂଲା ଶାଗର କମାଲ। ଏନ୍ତା ହେଲା ଯେ ବୋ ଭାୟା। ତୁଇ ମରିଗଲୁ ଯେ ଖବରଟେ ବି ନାଇଁ ଦେଲୁ ମତେ। କାଣା ତତେ ଖବର ଦେବି? ମୁଇଁ କେନ୍ଥି ମଲି ଯେ ମୁଇଁ ଜାନି ନାଇଁ ପାରଲି, ମୁଟେ ମୁଟେ ଜାନି ନାଇଁ ପାରଲି ମୁଇଁ। ହେ ବୋ। ତତେ କାଣା ମୁଇଁ ଖବର ଦେମି ହେଲା ବୋ? ହେଟା ବି ଠିକ୍ କହୁଛୁ। ଆମେ ପରେ ଦୁହି ଲୋକ ଜୀବନ ଦିଆ ଦୁଇ ସାଙ୍ଗ ପରେ ବୋ। ତୁଇ ମରିଗଲୁ ଯେ ବି ମତେ ନାଇଁ କହେଲୁ ବୋ। ମୁଇଁ କାଣା କହେମି, କେନ୍ଥି ମଲି କହେମି? କହ। ତୁଇ ମରିଗଲୁ ନା, ତୁଇ ବି ନାଇଁ ଜାନବାର୍ ତେ। ଆଉ ତୋର ବୁଦ୍ଧି ଜ୍ଞାନ ମୁଟେ ନାଇଁ ହେବାର୍। ପୁରା ବେଡ଼ା କଚର, ପୁରା ବେଡ଼ା କଚର ହେଇଗଲୁ, ପୁରା ଡୁଡୁମ୍ ହେଇଗଲୁ। ବେଲେ କେନ୍ତା କିସମେ ମଲୁ ଯେ ରେ ଭାୟା? କହ ହେଲେ ଟିକେ ହେଲେ ଜାନିଦେମା। ଛାଡ଼, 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 ଛାଡ଼। କେନ୍ଥି ମଲି? କାଣା କହେବୁ? ସକାଲୁ ବେଲ୍ ବୁଡ଼ା ଯେ। ହେବୋ। ଧାନ ବୁହିଛେ, ଧାନ ବୁହିଲି, ଧାନ ବୁହିଲି। ହଁ। ମୋ ଅରିଜିନାଲ ମଣ୍ଡି ନୁ। ହଁ। ବେଲ୍ ବୁଡ଼ଲା। ହଁ। ପଇସା ବି ପାଇଲି ବନେ କେଛେ। ହେବୋ। ବାଟେ ସାଙ୍ଗମାନେ ଯୁଡ଼େ ଭେଟ୍ ପଡ଼ିଗଲୁ। ସାଙ୍ଗମାନଙ୍କର ସାଙ୍ଗେ ମଦ ପିଇଲି, ପିଇଲି, ପିଇଲି। ମୋର୍ ବେଲ୍ ବୁଡ଼ି ଆଇଲା। ହଁ। ମୋର୍ ବାସନ ବି ଫୋନ୍ କରୁଛେ। ହେବୋ। ମଦ ପିଇଲା ସମୟ ତ ଫୋନ୍ କେ ଉହାଟିବୁ? ନାଇଁ ଉହାଟିବୁ। ବେଲେ ପିଉଛୁଁ, ପିଉଛୁଁ। ତାପରେ ମୋର୍ ସାଙ୍ଗମାନେ 10, 10:30 ଉପରେ ହେଇଥିଲା ଟାଇମ୍। ହଁ। ତାପରେ ଘରକେ ଗଲି। ତ ଖାଇକୁଆ କରି ଶୋଇ ପଡ଼ିଥିଲା ନ। ହଁ। ବେଲେ ଭାତ ଖାଇବାର୍ ମନ ଲାଗଲା କେ? ନାଇଁ ଲାଗେ। ଭାତ ବି ଥିଲା, ସେ ମୂଲା ଶାଗ ଶାଗ ଦିଆର ଥିଲା। ହଁ। ବେଲେ କି ଭାତ କେ ତ ନାଇଁ ଖାଇଲି ନ। ମୂଲା ଶାଗ କେ ଖାଇଲି। ହେଥିଲେ ସେ ଭାତଟା ପାରୁଛେ ବୋ। ଏ ବୋ, ମୂଲା ଶାଗ ମାରି ନେଲେ ପୁରା। ଏ ବୋ, ଫେର୍ ସେ ମୂଲା ପାର୍ ପାରଲୁ କାଁ ବୋ? ଇଟା କହେଲି ପରେ ତତେ, ରାତିର ମୂଲା ଶାଗର କମାଲ ଏ। ମୂଲା ଶାଗ ସୁଗି ତ ଖାଇ ସାରଲୁ ବୋ ଭାୟା। ଇ ମରଣଟା କେନ୍ତା ହେଲା ଯେ ମତେ କହ ତ, ଇ ପାରର ପୁରର କଥା ଆର୍ ମତେ ନାଇଁ କହ। ଆରେ କହେମି ବୋ, ମୋର୍ ମରଣଟା ପୁରା ଇତିହାସ ଲେଖା। ହେବୋ। ନାଇଁ କହ। ରାତିଟା ମୂଲା ଶାଗ ଖାଇନେଲି। ହଁ। ଆଉ ତ ଭାତ ତ ନାଇଁ ଖାଇ। ହଁ। ରାତି 10, 10:30 ଉପରେ ହେଇଥିଲା ନା। ପୁରା। ଶୋଇଲି ମୁଇଁ। ହଁ। ମୋର୍ କନିଆ। ହଁ। ରାତିର ରିସ୍ମି ସିଧା ସକାଲକେ ଝାଡୁଛେ। ଗୋଡ଼ ଗୁଡ଼ା ଯେ ଛିଛୁଆ ଦେଖିଛେ, ବେଲେ ଯେ ଛାତି କେ କେଇ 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 ପିଟିଛେ, ଉଠେ ଉଠା ଦେଖିଛେ। ହଁ। ରାତିର ନିଶା। ସକାଲକେ। ହଁ। ଛୁଡ଼େ ନାଇଁ ଛାଡ଼ବାର୍। ନାଇଁ ଛାଡ଼େ। ମୋର୍ କନିଆ କାଣେ ଗୋଡ଼ ହାତ ଟାମଡ଼ି ଟୁମଡ଼ା ଦେଖିଛି। ହଁ। ତାପରେ ମୋର୍ ବର ମରିଗଲାନ ବୋଲେ। ହଁ। ଛାତି କେ ପୁରା ପିଟି, ପିଟି, ପିଟି ମତେ ଉଠେ ଉଠା ଦେଖିଛେ। ହଁ। କେନ୍ କିସମେ ତାର୍ ମୁଡ୍ ବାଜିଲା ପରେ ଛାତି ନିକଲି ପିଲା। ହଁ, ହଁ, ହଁ। ଓ ମୁଇଁ ନିଶ୍ୱାସ ନେଇ ନାଇଁ ପାରଲି, ଓ ଉଠି ବି ନାଇଁ ପାରଲି। ହେଥିର୍ ଲାଗି ତ ହେ ଛୋଟେ ଇନକେ ଅଛେ ଦେ। ହଁ, ଏଟା ତ ହେ ବୋ। ଏନ୍ତା କିସମେ ମରିଗଲା। ମୋର୍ ପୁରାପୁରି ମୋଟା ଇତିହାସ ବାଲା ମରା ମରା। ପୁରା ହେ ବୋ। ମୁଇଁ ତ ମଲାଟା ମୋର ଇତିହାସ ଶୁନଲୁ। ତୋର୍ ମଲାଟା କେନ୍ତେ ମଲୁ ଟିକେ ମତେ କହ। ତୋର୍ କଥାଟା ସିନେ ବୋ ଇତିହାସ ହେ। ମୋର୍ କଥା ତ ଏରିଆ ନୁ ପୁରା ଭୂଗୋଲ ହେ ବୋ। କାଁ ହେଲା ବୋ? ମୁଇଁ ତୋର୍ କାନି ଦେଖିଲି ମୋର ରହି ରହି, କାଁ ହେଲା ବୋ? ତୁଇ କେନ୍ତେ ମଲୁ ବୋ, ତୁଇ ବୋ କହ। ଏ ବାବୁ, 7 ଦିନ ଉତାରୁ ମୁଇଁ ତାର୍ ମାନେ ଖେତେ ଖୋଲୁ ଆଇଲି। ଝିପିର୍ ଝିପିର୍ ପାଏନ୍ ବର୍ଷୁଥାଏ ବୋ। ହଁ। ବେଲେ ଆସିକିରି ଘରକେ ପହଞ୍ଚିଲି ବୋ, ପାଏନ୍ ବର୍ଷା ଟିକେ ଭିଜି ଗଲି ବଲ ତ। ହଁ, ହଁ, ପାଏନ୍ ବର୍ଷା ତ ଭିଜିବୁ ନି। ହଁ। ଆସିକିରି ଯେତ୍କି ବେଲେ ବୁଝଲୁ କି ନାଇଁ, ଘରକେ ପହଞ୍ଚିଲି ବୋ। ଆର ଦିନ ସକାଲୁ ମତେ ତେହେରୁ ସେ ବର୍ଷା ଯେନ୍ ଭିଜଲି ଟିକେ ମସମସା ଲାଗଲା ବୋ। ଦେହ ମୁଟା। ହଁ, ଦେହ ମୁଟା। ତେହେରୁ ରେ ଭାୟା, ମୋର୍ ବେଜି। କେଭେ ତ ଏନ୍ତା ରସରସା ମସମସା ନାଇଁ ହ ଗୋ ବଏଲା। ହଁ। ଯ ନିଜେ ହେଲେ ହସ୍ପିଟାଲ ନୁ ଘେ ଦେଖେଇ ଆଇବ ବଏଲା। ଗଲୁ, ତାର୍ ମା ଗଲୁ କାଁ? ହଁ, ହେଟା ପରେ ଗଲି, ହସ୍ପିଟାଲ କେ ଗଲି। ସେ ହସ୍ପିଟାଲ ନୁ, ହଁ, କାଣା ଗୁଟେ ଏକଦମ ଖଡ଼କା ବାଗିରଟା ଯେ ନାକେ ବୁଡ଼ବୁଡ଼ି କରି ଏକଦମ ତାଲୁ ଯାକୋ ଆର୍ ଖୁଡ଼ଖୁଡ଼େଇ ନେଲା ଯେ, ଖୁଡ଼ଖୁଡ଼େଇ ନେଲା ଯେ। ତେହେରୁ 5-10 ମିନିଟ ଗଲା କି କିଛି କହା ବୁଲା ନେଇ, ଆର୍ ମତେ ଗୁଟେ କ୍ୱାର୍ଟର ଟାକେ ଭରି ନେଲେ ଗୋ। ହଁ। ତେହେରୁ 2-3 ଦିନ ଗଲା କି, ହଁ, ବୁଝଲୁ କି ନି? ହଁ। ମୁଇଁ ତ ଘରେ ପରିବାର ଥି ରହେଲା ଲୋକ୍ ରେ ଭାଇ ଆରେ। ତେହେରୁ 2-3 ଦିନ ଗଲା। ହଁ। ହେଟା ପରେ ମୁଇଁ ଭାବି ଚିନ୍ତା ଥି ଭାବି, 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 ଭାବି ମରି ଗଲି ପରେ ବୋ। ହଁ, ହଁ, ହଁ। ଏ ଭାୟା, ଶୁନ ତ, ଯେ ସେଟା କେ ବେମାର ହେ? ଯେ ଭାୟା, କେ ବେମାର ହେ ଯେ? ଏ ବୋ, ସେ ଯେନ୍ ଆଜକାଲି ଯେନ୍ ଇଟା ନାଇଁ ହଉଛେ କେଁ? କାଣା? କି କରୋନା ଥି ମଲି ପଡିବ। ଏ, କାହିଁ ପଳଉଛୁ ରେ? କାହିଁ ପଳଉଛୁ? ଏ, ଆତ, ଆତ। ଏ, କାହିଁ ପଳଉଛୁ ବୋ, ଛାଡ଼ିକିରି, ଏ ଭାଇ, ଆବୋ, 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 ଏ। କେଁ ଲଗଲେ ଇ ବେମାରଟି ହେଲା ଯେ ନିଜର ଘର ପରିବାର, ନିଜର ମେହେଜିକେ ବି ଦେଖି ନାଇଁ ପାରଲି। ମଲା ସମିଆକେ ମୋର୍ ପୁଅ ବି ମୋର୍ ମୁହଁନୁ ଜୁଏ ଟିକେ ଦେଇ ନାଇଁ ପାରଲା। ଭଗବାନ। ଏ ମା ସମଲେଇ, ମୁଇଁ ତତେ ଏତ୍କି ଗୁହାର୍ କରୁଛେଁ ମା ସମଲେଇ, ଯେନ୍ କିସ୍ମର୍ ଦୁଃଖଟା ମୁଇଁ ପାଇଛେଁ, ଇ ଦୁଃଖଟା ଆରୁ କାହାକେ ନାଇଁ ହଉ ମା ସମଲେଇ। କାଁ ବଲି ଇଟା କରୋନା ବେମାରଟା ସାରା ସଂସାରକେ ଗିଲି ନେଲାନ। ତୋର୍ ପାହା ତଲେ ଏତ୍କି ବିନତି କରୁଛେଁ ମା, ଯେ ଇ ବେମାରକେ ସାରା ସଂସାରନୁ ମୁକ୍ତି କର ମା, ସାରା ସଂସାରନୁ ମୁକ୍ତି କର। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଜୟ କୋଶଲ। ଆମର୍ ଦେଶୀ କ୍ଲବ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜିର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ ମାଧ୍ୟମରେ ଜଣାବେ। ଯେତ୍କି ପାରୁଛନ୍ ଲାଇକ୍ କରବେ ଆର୍ ସବସ୍କ୍ରାଇବ୍ କରବାଟା କି ନାଇଁ ଭୁଲବେ, ଯେନ୍ତାକି ଆମକୁ ଆଗକେ ଭିଡିଓ ବନାବାର୍ ଲାଗି ଜୋସ୍ ଆଇବା। ଆଉ ଥରେ ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜୟ କୋଶଲ।